ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। କେନ୍ଦ୍ର ଗ୍ରାମୀଣ ବିକାଶ ମନ୍ତ୍ରଣାଳୟ ପ୍ରଧାନମନ୍ତ୍ରୀ ଜନମନ ଯୋଜନା ଜରିଏ ଓଡ଼ିଶାର 26ଟା ରାସ୍ତାର ଦୁଇଟା ସେତୁ ପ୍ରକଳ୍ପକେ ମଞ୍ଜୁର କରିଛେ। ଇ ଯୋଜନାଥି ରାଜ୍ୟେ 63.271 କିଲୋମିଟର ରାସ୍ତା ତିଆର ହେବା। ଇଥିଲାଗି ମନ୍ତ୍ରଣାଳୟ ଓଡ଼ିଶାକେ 69 କୋଟି 65 ଲାଖ ଟଙ୍କା ଅନୁଦାନ ଦେବା। ଏବ୍ ତକ୍ ପିଏମ୍ ଜନମନ ଯୋଜନାଥି ଓଡ଼ିଶାକେ 211.14 କିଲୋମିଟର ଲମ୍ବା 66ଟା ରାସ୍ତା ତିଆରି ପ୍ରକଳ୍ପ ଆର୍ ଚାରଟା ସେତୁ ପ୍ରକଳ୍ପ ମଞ୍ଜୁର କରାଯାଇଛେ। ଏ ବାବଦେ ମନ୍ତ୍ରଣାଳୟ 219 କୋଟି 40 ଲାଖ ଟଙ୍କା ଅନୁଦାନ ଯୋଗାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବାକାଏଲ୍ 3 ଦିନିଆ ଦିଲ୍ଲୀ ଗସ୍ତଥି ଯିବେ। ଏ ଅବସରେ ମୁଖ୍ୟମନ୍ତ୍ରୀ ନିବେଶକ ସମ୍ମିଳନୀଥି ଯୋଗ ଦେବାର ସହେତେ ଭିନ୍ ଭିନ୍ କେନ୍ଦ୍ର ମନ୍ତ୍ରୀମାନକୁ ଭେଟବେ। ସମ୍ମିଳନୀଥି ପୁଞ୍ଜିପତିମାନକର ସହେତେ ରାଏଜ୍ୟେ ପୁଞ୍ଜି ନିବେଶ ବାବଦେ ଆଲୋଚନା ଭିଲ୍ କରବେ। ରାଜ୍ୟର ସ୍ୱାର୍ଥକେ ନେଇକରି କେନ୍ଦ୍ର ମନ୍ତ୍ରୀମାନକର ସାଙ୍ଗେ ଆଲୋଚନା କରବାର ଉତରୁ 9 ତାରିଖ ଓଡ଼ିଶା ଫିରବାର କାର୍ଯ୍ୟସୂଚୀ ରହିଛେ। ଗୁରୁତ୍ୱପୂର୍ଣ୍ଣ କାମ ଥିବାରନୁ ଆଏବାକାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୋକକୁ ଜନେଇ ଦିଆଯିବା ବୋଲିକରି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଏଜ୍ୟେ ଆଏବା 11 ତାରିଖ ଆୟୁଷ୍ମାନ ଭାରତ, ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନା ଆର୍ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା ଲାଗୁ ହେବାର୍କେ ଯାଉଛି। ଦୁହି ଯୋଜନା ଲାଗି ଗୁଟେ କାର୍ଡ ମିଲବା। ନୂଆ କାର୍ଡ ପାଏବାର ତକ୍ ହିତାଧିକାରୀମାନେ ଆଧାର କାର୍ଡ ଆର୍ ଇହାଦେ ପାଖେ ଥିବା ସ୍ୱାସ୍ଥ୍ୟ କାର୍ଡ ନମ୍ବର ଦେଇକରି ଚିକିତ୍ସା ସେବା ପାଇପାରବେ। e-KYC ସହେତେ କାର୍ଡ ବନାବାର ତକ୍ ସବୁ ପ୍ରକ୍ରିୟା ମାହଲିଆ ହେଇପାରବା ବୋଲିକରି ଗଲାକାଲି ସାମ୍ବାଦିକ ସମ୍ମିଳନୀଥି ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ ସୂଚନା ଦେଇଛନ୍। ସ୍ୱାସ୍ଥ୍ୟ ମନ୍ତ୍ରୀ ଆହୁରି କହିଛନ୍, ଯୋଜନା ବାବଦେ ଲୋକକୁ ସଚେତନ କରବାର ଲାଗି ରାଜ୍ୟେ ସ୍ୱାସ୍ଥ୍ୟ ଚେତନା ରଥ ବୁଲବା। କାର୍ଯ୍ୟକ୍ରମ ଶୁଭାରମ୍ଭ ଦିନ ରାଜ୍ୟର ସବୁ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ରମାନକେ ଖାସ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯିବା। ଓଡ଼ିଆ ପକ୍ଷ 2025 ପାଲନର 6 ନମ୍ବର ଦିନେ ଆଜ୍ ସ୍ୱଚ୍ଛତା ଅଭିଯାନ ଆୟୋଜନ କରାଯାଉଛି। ସାରା ରାଏଜ୍ୟେ ଭିନ୍ ଭିନ୍ ମନ୍ଦିର ଆର୍ ଐତିହ୍ୟ ସ୍ଥଳୀମାନକର ସଫା ସୁତରା କରାଯାଇକରି ତାର୍ ସ୍ୱଚ୍ଛତାକେ ନେଇକରି ଲୋକକୁ ସଚେତନ କରାଯିବା। ସିଆଡ଼େ ଓଡ଼ିଆ ପକ୍ଷ ପାଲନ କାର୍ଯ୍ୟକ୍ରମଥି ସାମିଲ ହେଇକରି ନିଜର ସେଲ୍ଫି odiapakshya.com ୱେବସାଇଟ୍‌ଥି ଅପଲୋଡ୍ କରବାର ସହେତେ ସେନ ଥିବାର କୁଇଜ୍ ପ୍ରତିଯୋଗିତାଥି ଭାଗ ନେବାର୍କେ ସରକାରଙ୍କ ତରଫୁ ଆହ୍ୱାନ କରାଯାଇଛି। ଓଡ଼ିଆ ପକ୍ଷ 5 ନମ୍ବର ଦିନେ ଗଲାକାଲି ସାରା ରାଏଜ୍ୟେ ଐତିହ୍ୟ ଗଣଦୌଡ଼ ହେଇଥିଲା। ଆଏଜ୍ ପବିତ୍ର ରାମନବମୀ। ପୁରାଣ ଅନୁସାରେ ଭଗବାନ ବିଷ୍ଣୁଙ୍କର 7 ନମ୍ବର ଅବତାର ମର୍ଯ୍ୟାଦା ପୁରୁଷ ପ୍ରଭୁ ଶ୍ରୀରାମଚନ୍ଦ୍ର ଚୈତ ନବରାତ୍ରର ଶେଷ ଦିନେ ନବମୀ ତିଥିଥି ପୁର୍ଥିନ ଜନମ ନେଇଥିଲେ। ସତ୍ୟ, ନ୍ୟାୟ, ଦୟା, କ୍ଷମା, ସଂଯମ ଆର୍ ତ୍ୟାଗର ଅବତାର ପ୍ରଭୁ ଶ୍ରୀରାମଚନ୍ଦ୍ରଙ୍କର ଜନ୍ମଦିନକେ ହଜାର ହଜାର ବଛର ହେଲା ରାମନବମୀ ଭାବେ ପାଳନ କରାଯାଉଛେ। ପୁରୀ ଶ୍ରୀମନ୍ଦିର ସହେତେ ଦେଶ ଆର୍ ରାଜ୍ୟର ରାମ ମନ୍ଦିରମାନକେ ପ୍ରଭୁ ଶ୍ରୀରାମଙ୍କର ପୂଜା ଅର୍ଚ୍ଚନା କରାଯିବା। ପ୍ରଭୁ ଶ୍ରୀଜଗନ୍ନାଥଙ୍କର ରାମ ଅବତାର ଲୀଳାର ଅଂଶ ବିଶେଷ ସାହି ଯାତ ଆଏଜଠାନୁ ମୂଲ ହେବା। ସେନ୍ତା ଶ୍ରୀଜୀଉମାନଙ୍କର ରଥଯାତ୍ରା ଲାଗି ରଥକାଠ ଚିରବାରଟା ଆଏଜଠାନୁ ମୂଲ ହେବା। ଏଥିଲାଗି ଶ୍ରୀମନ୍ଦିରନୁ ଲାଗିମାଳ ମହାପ୍ରସାଦ ନେଇକରି ଗୁଟେ ଦଲ କଟକ ଖପରିଆ ଠାନେ କରତ କଲକେ ଯିବେ। ସେନ ମାଳ ମହାପ୍ରସାଦ ଲାଗି ଉତରୁ ରଥକାଠ ଚିରବାରଟା ମୂଲ ହେବା। ରାମନବମୀ ଅବସରେ ସମ୍ବଲପୁର ସହରେ ଭିଲ୍ ଗହଲ ଚହଲ ବଢ଼ି ଯାଇଛେ। ହନୁମାନ ଜୟନ୍ତୀ ସମନ୍ୱୟ ସମିତି ଆର୍ ଶ୍ରୀରାମ ଜନ୍ମୋତ୍ସବ ସମିତି ତରଫୁ ଆଏଜ୍ ଗୁଟେ ଶୋଭାଯାତ୍ରା ବାହାରବା। ଇ ବଛର ପହଲା କରି ହନୁମାନ ଜୟନ୍ତୀ ବାଇକ୍ ର୍ୟାଲି ଆର୍ ରାମନବମୀ ଶୋଭାଯାତ୍ରା ଗୁଟେ ଦିନେ କରବାର ଲାଗି ନିଷ୍ପତ୍ତି ନିଆଯାଇଛେ। ଏଥିଲାଗି ପୁଲିସ ଆର୍ ପ୍ରଶାସନ ତରଫୁ କଡ଼ା ବ୍ୟବସ୍ଥା କରାଯାଇଛେ। ସାରା ସହର ପୁଲିସ ଛାଉଣି ପାଲଟିଥିବାର ବେଲକେ ସମ୍ବେଦନଶୀଲ ଜାଗାମାନକେ ଡ୍ରୋନ୍ ଆର୍ ସିସିଟିଭି କ୍ୟାମେରା ଜରିଏ ନଜର ରଖାଯାଇଛେ। ସହରର 10ଟା ଜାଗାନୁ ୱାଚ୍ ଟାୱାର ବ୍ୟବସ୍ଥା କରାଯାଇଛେ। ସିଆଡ଼େ ହନୁମାନ ଜୟନ୍ତୀ ପାଳନ ଆଘୁନୁ ଗଲାକାଲି ଝଣ୍ଡା ଶୋଭାଯାତ୍ରା ହେଇଥିଲା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଆଏବା କାଏଲ୍ 73 ନମ୍ବର ସର୍ବଭାରତୀୟ ପୁଲିସ ହକି ଚାମ୍ପିଅନସିପ୍ ଉଦ୍ଘାଟନ ହେବା। ଇତାର ଆଘନୁ ଆଏଜ୍ ଭୁବନେଶ୍ୱର ଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମଥି ରାଜ୍ୟ ପୁଲିସ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆ ଚାମ୍ପିଅନସିପ୍‌ର ମାସ୍କଟ ଉଦ୍ଘାଟନ କରବେ। ଇ ଅବସରେ ଭିନ୍ ଭିନ୍ ହକି ଦଲର ଖେଲାଲି ଆର୍ ବରିଷ୍ଠ ପୁଲିସ ଅଧିକାରୀମାନେ ଭିଲ୍ ଯୋଗ ଦେବେ। ନୂଆପଡ଼ା ଜିଲ୍ଲାସ୍ତରୀୟ ମାରାଗୁଡ଼ା ଲୋକ ମହୋତ୍ସବ 2025 ଗଲାକାଲି ଉଦଯାପିତ ହେଇଯାଇଛେ। ଉଦଯାପନୀ ସନ୍ଧ୍ୟାଥି ଜିଲ୍ଲା ମୁଖ୍ୟ ଗ୍ରାମ୍ୟ ଉନ୍ନୟନ ଅଧିକାରୀ ଲମ୍ବୋଦର ଧରୁଆ ଅଧ୍ୟକ୍ଷତା କରିଥିଲେ। ମୁଖ୍ୟ ଅତିଥି ଭାବେ କଳାହାଣ୍ଡିର ଆଘର ସାଂସଦ ବସନ୍ତ କୁମାର ପଣ୍ଡା ଯୋଗ ଦେଇଥିଲେ। ଏ ଅବସରେ ଭିନ୍ ଭିନ୍ ସାଂସ୍କୃତିକ କାର୍ଯ୍ୟକ୍ରମମାନ ହେଇଥିଲା। ରାଜ୍ୟର ପାଞ୍ଚଟା ଜିଲ୍ଲାନୁ ଆଏଜ୍ ଘଡ଼ଘଡ଼ି ସାଙ୍ଗେ ଧୁକାଗଡ୍ଡି ଆର୍ ସାମାନ୍ୟ ବର୍ଷା ହେଇପାରେ। ସେନ୍ତା ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗି ଜାଗାନୁ ତାତି 2ନୁ 4 ଡିଗ୍ରୀ ତକ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।